ଦଉଛୁ ଆମେ। ଯେନ୍ଟା କି ଗଲା ବର୍ଷ ଆମେ 7 କେଜି ଦେଇଥିଲୁ। ପୂର୍ବଟା ଆମର 6 କେଜି ଥିଲା ଯେ। 7 କେଜି ଦେଇଥିଲା। 6 କେଜି ଆର୍ 2 କେଜି, 8 କେଜି ଦେଇଥିଲା। ହଁ, 8 କେଜି ଦେଇଥିଲା ବୋଲ ତମେ। 6 କେଜି ଆର୍ 2 କେଜି, 8 କେଜି ଦେଇଥିଲା। ଆଗରଟା ନାଇଁ ନା। ହଁ। ଏବର ରେଟ୍ କହ, ଏବର ରେଟ୍। ଆଜିରଟା କହ। 5 କେଜି 200 ଗ୍ରାମ। 5 କେଜି 200 ଗ୍ରାମ। 5 କେଜି 200 ଗ୍ରାମ କହ। ସାର୍, ଆପଣକେ ମୁହଁ କଲେ ସିନା ହେ ବାବୁ। ସାର୍, ଆପଣକେ ଚର୍ଚ୍ଚା ଟିଭିକେ ସ୍ୱାଗତ। ତ ଆପଣଙ୍କର ମଣ୍ଡିରେ ର ହାଲଚାଲ ଟିକେ କୁହନ୍ ଆଜ୍ଞା। ଆଜି ଆମେ 30 କୁଇଣ୍ଟାଲ ଧାନ୍ ମୁଇଁ ପକେଇଛେଁ। ମୋର୍ ନାଁ ଉମାକାନ୍ତ ସାହୁ, ଗାଁ କଣ୍ଡରେଇ, ସାପଲହରା ଜିପି। ଆଉ ଧାନ୍ ବି କିଣା ଠିକ୍ ଚାଲିଛେ। ଆମର୍ କୁଇଣ୍ଟାଲ ପ୍ରତି 4 କେଜି କଟନୀ, ଆଉ ବସ୍ତା ଦୁଇଟାକେ 1200 ଗ୍ରାମ, ଟୋଟାଲ 5 କେଜି 200 ଗ୍ରାମ ଦିଆହଉଛେ। ଆଉ ବସ୍ତା ବି ସାଙ୍ଗେ ସାଙ୍ଗ୍ ମିଲର୍ ମାନେ ଦେଉଛନ୍। ଆଉ ପଏସା 2300 ଟଙ୍କା ବି ପଡ଼ିଛେ ମୋରଟା ପୂର୍ବରୁ ବି। ମୁଇଁ 68 କୁଇଣ୍ଟାଲ ଧାନ୍ ମୁଇଁ ବିକିଛେଁ। ଆଉ 2300 ହିସାବେ 1,57,000 ମୋର୍ ପେମେଣ୍ଟ ପଡ଼ିଛେ। ଆଉ ତାର୍ 15-20 ମିନିଟ୍ ପରେ ମୋର୍ 40,000 ପ୍ଲସ୍ ବୋନସ୍ ପଏସା ବି ପାଇଛେଁ ମୁଇଁ, କୁଇଣ୍ଟାଲ ପ୍ରତି 800 ହିସାବରେ। ସେଥିର୍ ଲାଗି ମୁଇଁ ଆମର୍ ମୋହନ ସରକାରକେ, ଭାରତୀୟ ଜନତା ପାର୍ଟି ସରକାରକେ ବହୁତ ଧନ୍ୟବାଦ ଦଉଛେଁ। ସାର୍, ମଣ୍ଡିର ସୁବିଧା କାଁ କାଣା ଅଛେ ଟିକେ କହନ୍। ସୁବିଧା, ପାଣିର ବ୍ୟବସ୍ଥା ଅଛେ। ବର୍ତ୍ତମାନ ଟଏଲେଟ୍ ବି ତ ନାଇଁ ଥାଇ, ବର୍ତ୍ତମାନ ଟଏଲେଟ୍ର ବି ବ୍ୟବସ୍ଥା କରୁଛନ୍। ଫଡ଼ ବି ଠିକ୍ ଅଛେ, ଆଗକେ ଆର୍ ଫଡ଼ ଗୋଟେ ବି ବନବାର ଅଛେ। ଜରି ପାଲ ବି ସନ୍ଧ୍ୟାକେ ଦିଆ ହଉଛେ। ସୁବିଧା ଭଲ୍ ଅଛେ। ତା ପୂର୍ବରୁ ଯେନ୍ ହଇରାଣ ହଉଥିନୁ, ଚଲିତ ବର୍ଷ, ମାନେ, ଟିକେ ଠିକ୍ ଚାଲିଛେ। ଆଉ ସିସି କ୍ୟାମେରା ବି ଆମର୍ ସାମ୍ନାରେ ଲାଗିଛେ। ପୂର୍ବ ସରକାରନୁ ଇ ସରକାର କେନ୍ତା ଅଛନ୍? ପୂର୍ବ ସରକାରରୁ ଇ ସରକାର 100% ଭଲ୍ ଅଛନ୍। ସେ ସରକାର ଟାଇମ୍ରେ ଆମର କୌଣସି ଡିପାର୍ଟମେଣ୍ଟ ମାନେ କିଛି ତଦାରଖ ନାଇଁ କରିପାରୁଥାଇ। ଏବେ ଆର୍ଆଇରୁ, ତହସିଲଦାରରୁ, ଭିଏଡବ୍ଲ୍ୟୁରୁ ସମସ୍ତେ ମାନେ ସନ୍ଧ୍ୟାକେ ସକାଲେ ଦୁଇଥର ଭିଜିଟ୍ କରି ହଉଛନ୍। ହଁ, ଆଉ ଆମର୍ ଯେନ୍ ମାନେ ଧାନ୍ ଟେଷ୍ଟ କରିଛନ୍, ସେମାନେ ବି ମାନେ ଭଲ୍ ଚେକ୍ କରୁଛନ୍। ଆମର୍ ଏରିଆରେ ତ ମାନେ ମଏଶ୍ଚର୍ ନାଇଁ ବାହାରବାର୍, ଧାନ୍ ବି ଚାଷୀମାନେ ହିଁ ମାନେ ପଙ୍ଖାରେ ଧୁଇ କରି ଆନିଛନ୍। ହଉ, ଆଉ ଗୁଟେ ଚାଷୀକେ ଭେଟ୍ମା ଆମେ ଯାଇକରି। ଆଜ୍ଞା। ମୁଇଁ ନାଇଁ କହିପାରୁଛି। ଆପଣଙ୍କର ପରିଚୟ ଟିକେ ରଖନ୍ ସାର୍। ମୋର୍ ନାଁ ଔଷଧର ସାହୁ, ଗ୍ରାମ କଣ୍ଡରେଇ, ପଞ୍ଚାୟତ ସାପଲହରା। ମୁଁ ଜଣେ ନାମମାତ୍ର ଚାଷୀ। ମୋର୍ 68 କୁଇଣ୍ଟାଲ ଧାନ୍ ଅଛେ, ଆଉ ଆଣିଛେଁ। ଧାନ୍ ବି ଭଲ୍ ସୁରୁଖୁରୁରେ କିଣା ଚାଲିଛେ, ଆଉ ମଣ୍ଡି ବ୍ୟବସ୍ଥା ବି ସବୁ ଭଲ୍ ଅଛେ। 2300 ଟଙ୍କା କୁଇଣ୍ଟାଲ ପ୍ରତି ପଡୁଛେ, ଆର୍ 800 ଟଙ୍କା ବୋନସ୍ ସାଙ୍ଗେ ସାଙ୍ଗେ ପଡୁଛେ। ତାର୍ ପରେ ଆମକେ ସୁବିଧା ସବୁ ଅଛେ, ପାଣିର୍ ବ୍ୟବସ୍ଥା ଅଛେ, ଟ୍ୟୁବଲାଇଟ୍ର ବି ବ୍ୟବସ୍ଥା ଅଛେ, ନାଇଁ ବନାବାର୍ ତାଲ୍, ଫଡ଼ ବି ଭଲ୍ ବ୍ୟବସ୍ଥା ଅଛେ। ଆଉ ଅଫିସର୍ ମାନେ ବି ଆସିକରି ସବୁ ଦେଖା ଚୁହା କରୁଛନ୍। ଆରୁ କୁଇଣ୍ଟାଲ ପ୍ରତି 4 କେଜି ଧାନ୍ କଟନୀ ହଉଛେ, ଆର୍ ବସ୍ତା 1200 ଗ୍ରାମ ନଉଛନ୍, ଆଉ ବସ୍ତା ବି ସାଙ୍ଗେ ସାଙ୍ଗେ ମିଲର୍ ମାନେ ଦଉଛନ୍। ଆଉ ଏଇ ଆମର୍ ନରେନ୍ଦ୍ର ମୋଦିକେ, ସରକାର ଭଲ୍, ମୋହନ ସରକାର ବି ଭଲ୍, 100% ଭଲ୍ ଅଛନ୍। ଆଗର୍ ସରକାର ଅପେକ୍ଷା ଇ ସରକାର ବହୁତ ଭଲ୍ ଅଛନ୍। ଚାଷୀର୍ ଲାଗି ସବୁ ସୁବିଧା କରୁଛନ୍, ଉପକାର କରୁଛନ୍। ଧନ୍ୟବାଦ ସାର୍। ଆଉ ଗୋଟେ ପଚରାମା ସାର୍। ଦୟା, ଦୟା। ରାଜି, ଓ ରାଜି, ରାଜି, ଆ, ଦୟା। ବାବୁ, ଅମୃତ। ମୁଇଁ କହିନି ନ। ଟିକେ ରଖନ୍ ସାର୍। ହଁ। ମୁଇଁ ସାପଡ଼ା ଗ୍ରାମ ପଞ୍ଚାୟତ, ମୋର୍ ନାଁ କମଲ ସାହୁ। ମୁଇଁ 75 କୁଇଣ୍ଟାଲ ମୋର୍ ଟୋକନ୍ ଆସିଛେ। ଆରୁ ଠିକ୍ ଚାଲୁଛେ ଯେ, ଆମକେ ତ କଟନୀ ଛଟନୀ ବୋଲିକେ ସରକାର ଘୋଷଣା କଲା, କଟନୀ। ସେ କଥା ସାର୍ ମୁଁ ପଚରୁଛେଁ, ସରକାର କହିଥିଲେ କଟନୀ ଛଟନୀ, ବିନା କଟନୀ ଛଟନୀରେ ଯିବା ବୋଲିକରି। ଯିବା ବୋଲିକରି। ତ କେନ୍ତା ଇଟା ହଉଛେ? ଇଟା ଆଜ୍ଞା ମିଲ୍ ମାଲିକ୍ ମାନେ, ସରକାର କିଛି କଣ୍ଟ୍ରୋଲ କରି ପାରଲା ନାଇଁ ସେ ଲୋକକେ। ସେଥିର୍ ଲାଗି 4 କେଜି କାଟୁଛନ୍, ବସ୍ତାଟା 1200 କାଟୁଛନ୍। ଏନ୍ତା କାଟିକରି ହେଲା ବେଲକେ ଆମେ ଧୁକି କରି ଆନିଛୁଁ, ଏତେ କଷ୍ଟ କରି କରି ଆମକେ କିଛି ପୁଷାବାର୍ ନାଇଁ କି ଆମର୍ ପରଜା ମାନକେ। ଏତେ ହଇରାଣ ହେଇଯାଇଛୁଁ, ସରିଗଲା କଥା। ସାର୍। ହଉ, ଠିକ୍ ଅଛି। ନର୍ଲାରୁ। ତ ଆପଣଙ୍କର ମଣ୍ଡିରେ କାଁ କାଣା ସୁବିଧା ହଉଛେ, କାଁ କାଣା କହନ୍, ଆପଣଙ୍କ ପରିଚୟ ଟିକେ ରଖନ୍। ମୋର୍ ନାଁ ଯଶପାଲ ସାହୁ, ଜୁରାଡବରା ଗାଁ, ଆଉ ଆମର୍ ମଣ୍ଡି ବି ଜୁରାଡବରା। ଜୁରାଡବରା ମଣ୍ଡିରେ ଧାନ୍ ବଏଲେ ଆପଣ ଦେଖି ପାରୁଥିବେ, ଏନ୍ତା ଏକା ଧାନ୍ ପଡୁଛେ। ମିଲ୍ ଏଜେଣ୍ଟ ମାନେ ବସ୍ତା ଏଭେଲେବୁଲ୍ ନାଇଁ ଦେବାର୍ ଯୋଗୁଁ ଏନ୍ତା ଧାନ୍ ସବୁ ପଡିଛେ। 2 ଦିନ୍ ହେଲାନ ବସ୍ତା ନାଇଁ, ଟ୍ରକ୍ ନାଇଁ, କିଛି ନାଇଁ। କିନ୍ତୁ ଆମର୍ ସାଇଡ୍ ନେ ଯେନ୍ ମଣ୍ଡି ଚାଲିଛେ, ସେ ଗୁଟେ ମଣ୍ଡିକେ ଫୋକସ୍ କରୁଛନ୍, ଜୁରାଡବରା ମଣ୍ଡି ଟୋଟାଲ୍ ଫୋକସ୍ ନାଇଁ, ବସ୍ତା ନାଇଁ ଦେବାର୍, ଲୋକ୍ ଧାନ୍ ନାଇଁ ଆନି ପାରବାର୍। ଆମେ ସରକାରକେ ନିନ୍ଦା ନାଇଁ କରୁଁ, ପେସ୍‌ର ଷ୍ଟାଫ୍ ନାଇଁ, ପେସ୍ CCTV camera ଖାଲି ଜୁଗୁଛେ, ଆମକେ ପାଲ୍ ଖଣ୍ଡେ ଖାଲି ଧରେଇ ଦେଇଛନ୍। ଆଉ ସୁବିଧା ବଏଲେ ପାଣିର୍ ସୁବିଧା ବି ନାଇଁ ହେବାର୍ ତାଲା ଚେନ୍ ପତେ, କୌଣସି ଷ୍ଟାଫ୍ ନାଇଁ ହେବାର୍। 11ଟା ବାଜଲାନ, କାର୍ ଭଲ ମନ୍ଦ ବୁଝବାର୍ ନାଇଁ। ବସ୍ତା ଦେମୁ ଧାନ୍ ପକ ବଏଲେ ଧାନ୍ ପକାନୁ 2 ଦିନ୍ ହେଲା। ଦେଖୁନ୍, ଆମେ ପାଲ୍ ସବୁ ଡାବିଛୁଁ। ଇଟା ମାନେ ରାତିନେ କମ୍ପଲସରି ପଡ଼ିଥିବା ପାଲ୍ ଡାବା ହେଇଛେ, ଆପଣ ଜାନିପାରବେ। ଏ ଟୋଟାଲ୍ ନାଇଁ ଦେବାର୍ କିଛି, ବସ୍ତା ପଡ଼ିଛେ, ଆପଣ ଇଏ ଦେଖିପାରୁଥିବେ। ବସ୍ତା ନାଇଁ ଦେବାର୍। ବସ୍ତା ଦେଲେ ଯାଇ ଆମେ ପ୍ୟାକିଂ କରମୁ, ପଲଟାମୁ, ତାର୍ ପରେ ନେବେ। ଫେର୍ 5 କେଜି 200 କଟିଂ ବୋଲୁଛନ୍ ସେମାନେ। ବସ୍ତା ଦେଇକରି 5 କେଜି 200 କଟିଂ ନେ ନଉଛନ୍। ତାପରେ ଅଣଦେଖା କରୁଛନ୍, କୌଣସି ଷ୍ଟାଫ୍ ନାଇଁ, RMC staff ନାଇଁ କି ପେସ୍ ଷ୍ଟାଫ୍ ନାଇଁ। 11ଟା ହେଲାନ, କୌଣସି ଷ୍ଟାଫ୍ ଏ ପର୍ଯ୍ୟନ୍ତ ନାଇଁ ଆଇବାର୍। ଚାଷୀକେ ଏଇ ଭଳିଆ ମାନେ ହଇରାଣ କରୁଛନ୍। ଆଉ ଯାହା ବି ହଉ, ସରକାର ରେଟ୍ ବଢ଼େଇଛେ ବୋଲିକରି ମିଲର୍ସ ବି କହୁଛେ ତମେ 3100 ଟଙ୍କା ପାଇବ, ଆମେ କାଣା ଲାଭ ପାଇମୁ ବୋଲିକରି ମାନେ ଗୁଟେ କଟିଂ କରିଛନ୍। ସରକାରକେ ଆମର୍ ନିନ୍ଦା କରବାର୍ ନାଇନ, ସରକାର ତାର୍ ଜାଗାନେ ଠିକ୍ ଅଛେ, ଚାଷୀର୍ କଥା ବୁଝିଛେ। ଆଉ ମୋହନ ସରକାର ଆମର ହେଲା ଏକ ଜିଦିଆ ସରକାର, ଠିକ୍ ଅଛେ, ତାର୍ ଲେବୁଲ୍‌ନେ ଠିକ୍ ଅଛେ, ତାର୍ ଜିଦ୍ ସେ ରଖିଛେ, ଆମେ ତାକୁ ଧନ୍ୟବାଦ ଦଉଛୁଁ। ସାର୍, ଆପଣଙ୍କର ପରିଚୟ ଟିକେ ରଖନ୍ ସାର୍। ମୋର୍ ନାଁ ବିଶ୍ୱମ୍ବର ସାହୁ। ଯଶପାଲ ଭାଇନା ଯାହା କହିଲେ ସେଟା ବି ଆମେ ଏକମତ। ସାର୍, ଆପଣଙ୍କର ଏ ମଣ୍ଡିରେ ଅସୁବିଧା କାଏଁ ଯେ ହଉଛି? ପାଲ୍ ଡାବା ହେଇଛି, ନେ ଗୁଟେ ଲୋକ୍ ମାନଙ୍କର ଦେଖା ନାଇଁ, କୋଇ ଚାଷୀର ଦେଖା ନାଇଁ, ଏଟା ପୁରା ଛିନା ହେଇଯାଉଛି। କାଁ କାରଣ ଲାଗି ଛିନା ହେଇଯାଉଛି? ବସ୍ତାର ଅଭାବ ନାଇଁ ହେବାର ଦ୍ୱାରା ଲୋକ୍ ଇଟା ହଇରାଣ ହଉଛନ୍, ନାଇଁ ଆନବାର୍ ଧାନ୍। ହଏ, ବସ୍ତାର ଲାଗି। ସେଥିର୍ଲାଗି ବସ୍ତାର ସୁବିଧା ହେଲେ ଯେ ଆନବେ ସବୁ ଚାଷୀ। ହଁ। ଠିକ୍ ଅଛି। କଳାହାଣ୍ଡିରୁ ମାନସ ପାତ୍ର, ଚର୍ଚ୍ଚା ଟିଭି।